+2 ଆଡମିସନ୍ ଲାଗି ଆପଣ ଇଣ୍ଟିମେସନ୍ ଲେଟର୍ କେନ୍ତା ଡାଉନଲୋଡ୍ କରବେ, ଦେଖମା ଆସୁନ୍। ପହଲା ଗୁଗୁଲକେ ଯିବେ, ଗୁଗୁଲର ଆଡ୍ରେସ୍ ବାର୍‌ରେ ସାମ୍ସ ଓଡ଼ିଶା ଟାଇପ୍ କଲେ ସାମ୍ସ ଓଡ଼ିଶା ପହଲା ଲିଙ୍କକେ ଯିବେ। ତାପରେ ସାମ୍ସ ପୋର୍ଟାଲ ଖୁଲଲା ପରେ ରାଇଟ୍ ସାଇଡ୍‌ରେ ଦେଖୁନ୍ ଗୁଟେ ଅପସନ୍ ଅଛେ, ସେନ ଆପଣ କ୍ଲିକ୍ କରବେ। ନୋ your selection status ଥିଲା, ବାରକୋଡ୍‌ର ନମ୍ବର ଦେବେ ପହଲା ବକ୍ସରେ। ତାପରେ ଅନଲାଇନ୍ କଲା ବେଲେ ଯେନ୍ ରେଜିଷ୍ଟ୍ରେସନ୍ ମୋବାଇଲ୍ ନମ୍ବର ଦେଇଥିଲେ, ସେ ରେଜିଷ୍ଟର ମୋବାଇଲ୍ ନମ୍ବର ଦେବେ, କ୍ୟାପଚା ଫିଲ୍ଅପ୍ କରବେ। କ୍ୟାପଚା ଫିଲ୍ଅପ୍ କଲା ପରେ ଶୋ ବଟନ୍‌ଟେ ଅଛେ, ସେନ କ୍ଲିକ୍ କରବେ। ଶୋ କଲା ପରେ ତଲେ ଦେଖେଇଦେବା ଆପଣ କେନ୍ କଲେଜରେ ସିଟ୍ ପାଇଛନ୍, ଆଉ ଡାଉନଲୋଡ୍ ଇଣ୍ଟିମେସନ୍ ଥିବା, ସେନ କ୍ଲିକ୍ କରବେ। ସେନ କ୍ଲିକ୍ କଲା ପରେ ଫେର୍ ଗୁଟେ ବକ୍ସ ୱିଣ୍ଡୋଟେ ଓପନ୍ ହେବା ଓଟିପିର ଲାଗି। ମୋବାଇଲକେ ଆପଣଙ୍କର ଓଟିପି ଯିବା, ସେ ଓଟିପିକେ ଦେବେ ଆଉ ଭ୍ୟାଲିଡେଟ୍‌ରେ କ୍ଲିକ୍ କରବେ। ତାପରେ ଦେଖୁନ୍, ଆପଣଙ୍କର ନୂଆ ପେଜଟେ ଓପନ୍ ହେବା, ଇଣ୍ଟିମେସନ୍ ଲେଟର୍ ପ୍ରିଣ୍ଟ କରବେ।